ହାଏ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସବିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ନୂଆ ବ୍ଲଗ୍‌କେ। ତ ଆଜି ସାଙ୍ଗମାନେ ଆମର୍ ଘରେ ହଉଛେ ଆଲୁ ଆଉ ପୁଟଲ। ତ ଦେଖୁନ୍, ମୁଇଁ ଆଲୁ ପୁଟଲ ବନାବାର୍ ଲାଗି କେତେ ସାମାନ, ଯେନ୍ ସାମାନ ମାନେ ନେଇଛେଁ, ଏଟା ହେଲା ଆଲୁ, ପୁଟଲ, ଆଉ ତାପରେ ଏଇଟା ଧନିଆ, ଜିରା ଆଉ ଶୁଖା ଲଙ୍କା ବଟା, ଆଉ ଏଇଟା ଅଦା, ଲେସୁନ, ପିଆଜର ବଟା, ଆର୍ ଏଇଟା କଞ୍ଚା ବାଦାମ ବଟା, ଆର୍ ଏଇଟା ହେଲା ଟମାଟୋ ପ୍ୟୁରି। ତ ଫାର୍ଷ୍ଟ କଢ଼େଇ ବସେଇଦମା, ତାପରେ ଦେଇଦମା ତେଲ। ପୁଟଲକେ ଟିକେ ଭାଜିଦମା। ତ ସାଙ୍ଗମାନେ ଦେଖୁନ୍, ମୋର୍ ପୁଟଲ ଭଜା ହେଇଗଲାନ, ତ ତାହାକେ ଏଛେନ୍ କାଢ଼ିଦେମା। ଆଲୁକେ ଟିକେ ଭାଜି ହେବା ଯାକ ଟିକେ ଛାଡ଼ିଦେମା। ତ ସାଙ୍ଗମାନେ ଦେଖୁନ୍, ମୋର୍ ଆଲୁ ଭଜା ହେଇଗଲା, ତାକେ ଏଛେନ୍ କାଢ଼ିଦେମା। ତାପରେ ତେଲ୍ ଦେଇଦେମା। ତାପରେ ଦେଇଦେମା କିଛି ଗୁଟା ମସଲା। ତାପରେ ବାଟିକି ରଖିଥିମା ଯେନ୍ ଅଦା, ଲେସୁନ ଆର୍ ପିଆଜର ପେଷ୍ଟ ଦେମା। ତାରପରେ ସାଙ୍ଗମାନେ ଏଥିରେ ଦେମା ଜିରା ଆର୍ ଶୁଖା ମିର୍ଚା ଆର୍ ଧନିଆ ଯେନ୍ ବାଟିକି ରଖିଥିଲା ସେଟା ଦେମା। ଟିକେ ପାନି ଦେଇଦେମା। ତାପରେ ପକେଇଦେମା ଏଥିରେ ହଳଦୀ ଗୁଣ୍ଡ। ତାପରେ ଟିକେ ଜିରା ଗୁଣ୍ଡ ଦେଇଦେମା। ଆର୍ ଟିକେ ଧନିଆ ଗୁଣ୍ଡ। ଆର୍ ତାରପରେ ଦେଇଦେମା ଲଙ୍କା ଗୁଣ୍ଡ। କଲର୍ ଆସବାର୍ ଲାଗି। ସାଙ୍ଗମାନେ, ମୁଇଁ ଜିରା ଧନିଆ ବାଟିଥିଲି ଯେ, ଆଉ ଗୁଣ୍ଡ ଦେଲେ ଗୁଟେ ଅଲଗା ଟେଷ୍ଟ ଲାଗ୍ସି। ଦୁଇଟା ମିକ୍ସ ହେଲେ ଆର୍ ଟିକେ ଟେଷ୍ଟ ଲାଗ୍ବା ବୋଲିକିନା ମୁଇଁ ଗୁଣ୍ଡ ଟିକେ ଦେଇଦେଇଛେଁ। ତାପରେ ପାନି ଟିକେ ଦେଇଦେମା ସାଙ୍ଗମାନେ। ମାନେ ମସଲା ଟିକେ ତେଲ ଛାଡ଼ବାର୍ ଲାଗି। ଦେଖୁନ୍, ମସଲା ତେଲ ଛାଡ଼ଲାନ କି ନାଇଁ ଯେ। ଦେଖୁନ୍, ମସଲା ତେଲ ଛାଡ଼ି ଦେଲାନ। ତ ସାଙ୍ଗମାନେ, ବାଟିକି ରଖିଥିବା ଟମାଟୋ ପ୍ୟୁରିଟା ଦେଇଦେମା ଏଛେନ୍। ତାରପରେ ସାଙ୍ଗମାନେ ନୁନ୍ ପକେଇଦେମା। ନୁନ୍‌ଟା ସ୍ୱାଦ ହିସାବରେ ଦେବେ ସାଙ୍ଗମାନେ। ଟିକେ ମସଲାକେ କଷିନା ଟିକେ ଖାପିଦେମା ଫେର୍। ତ ଦେଖୁନ୍ ସାଙ୍ଗମାନେ, ମସଲା ହେଇଗଲାନ। ମସଲା ପୁରା ଆମର୍ କଷି ହେଇଗଲାନ। ତାରପରେ ଏଥିରେ ଦେଇଦେମା ଭାଜିକି ରଖିଥିବା ଆଲୁ ଆଉ ପୁଟଲ। ଟିକେ କଷିଦେମା। ଟିକେ ଘୋଡ଼େଇ ଦେମା ସାଙ୍ଗମାନେ, ଟିକେ କଷି ହେଇଯିବା। ସାଙ୍ଗମାନେ, ଆଲୁ ପୁଟଲ କଷି ହେଲା ଭିତରେ ଆମେ ଟିକେ ପାନି ତତେଇ ଦେମା। ତ ସାଙ୍ଗମାନେ ଦେଖୁନ୍, ମୋର୍ ପାନି ଫୁଟି ଗଲାନ। ଏଛେନ୍ ଆଲୁ ପୁଟଲ କଷି ହେଲାନ କି ନାଇଁ ଟିକେ ଦେଖମା। ଦେଖୁନ୍, ପୁରା କଷି ହେଇଗଲାନ। ତାରପରେ ଏଛେନ୍ ଏଥିରେ ସେ ଫୁଟଲା ପାନି ସାଙ୍ଗମାନେ ଦେଇଦେମା। ତ ସାଙ୍ଗମାନେ, ମୁଇଁ ଭୁଲି ଯାଇଥିଲି, କଞ୍ଚା ବାଦାମ ବଟା ରଖିଥିଲି, ତାରପରେ ତାକେ ପକେଇଦେମା। ଭୁଲି ଯାଇଥିଲି ବୋଲେ ପଛେ ଦେଇ ଦଉଛେଁ। ତାକେ ଟିକେ ମିକ୍ସ କରିଦେମା। ଟିକେ କଷିଦେମା ସାଙ୍ଗମାନେ, ତାର କଞ୍ଚା ସ୍ମେଲଟା ପଲେଇଯିବା। ନହେଲେ ନାଇଁ, ଭାଜି ହେଲେ ଟିକେ କଞ୍ଚା କଞ୍ଚା ଲାଗ୍ବା। ତାପରେ ଆର୍ ଟିକେ ଇଟାକେ ଘୋଡ଼େଇ ଖାପିଦେମା ଟିକେ। ଆର୍ ଟିକେ କଷି। ତ ସାଙ୍ଗମାନେ ଦେଖୁନ୍, ଆଲୁ ପୁଟଲ କଷା ଆମର ହେଇଗଲାନ। ତାରପରେ ଏଥିରେ ଦେଇଦେମା ଫୁଟେଇକି ରଖିଥିବା ପାନି। ସାଙ୍ଗମାନେ, ଫୁଟାଲା ପାନି ଦେଇଦେଲେ ଟିକେ ତୁନ ଅଲଗା ଟେଷ୍ଟ ଲାଗ୍ସି। ଆପଣମାନେ ଫୁଟାଲା ପାନି ଦେବେ। ତାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା ସାଙ୍ଗମାନେ। ତ ସାଙ୍ଗମାନେ ଦେଖୁନ୍, ହେଇଗଲା ମୋର୍ ଆଲୁ ପୁଟଲ ର ସବଜି। ତ ଏଛେନ୍ ଗ୍ୟାସ୍ ବନ୍ଦ କରିଦେମା। ତ ସାଙ୍ଗମାନେ, ଉପରେ ଟିକେ ଟମାଟୋ ସସ୍ ପକେଇଦେବେ, ମିଠା ମିଠା ଲାଗ୍ବା, ଟିକେ ଅଲଗା ଟେଷ୍ଟ ଲାଗ୍ବା। ବେଶୀ ନାଇଁ, କମ୍ କରି ପକାବେ। ଆର୍ ଟିକେ ମିକ୍ସ କରିଦେବେ। ଦେଖୁନ୍ ସାଙ୍ଗମାନେ, ପୁରା ମୋର୍ ଗ୍ରେଭିଟା କେତେ ମୋଟା ହେଇଯାଇଛେ ଦେଖୁନ୍। ବାଦାମ ବଟା ଦିଆ ହେଇଛେ ତ ସାଙ୍ଗମାନେ, ହେଥିଲାଗି ମୋର୍ ଗ୍ରେଭି ପୁରା ମୋଟା ହେଇଯାଇଛେ। ଆର୍ ଖାଇବାର୍ ଲାଗି ବି ଭଲ୍ ଟେଷ୍ଟ ଲାଗ୍ବା। ତ ଆପଣମାନେ ଥରେ ନିହାତି ଘରେ ଟ୍ରାଏ କରବେ ସାଙ୍ଗମାନେ, ଆର୍ କମେଣ୍ଟ ମାଧ୍ୟମରେ କହିବେ ସାଙ୍ଗମାନେ। ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ କରବେ ସାଙ୍ଗମାନେ। ରହିଲି, ଜୟ ଜଗନ୍ନାଥ, ଜୟ ମା ସମଲେଇ।